ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର, ଜୟ ଜଗନ୍ନାଥ। ଆଜି ହଉଛେ ପବିତ୍ର ବାହୁଡ଼ା ଯାତ୍ରା ଆଉ ଆପଣମାନଙ୍କୁ ବାହୁଡ଼ା ଯାତ୍ରାର ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ଆଜି ବାହୁଡ଼ା ଯାତ୍ରାରେ ତ ଆମର ରଥଯାତ୍ରା, ଆପଣମାନେ ରଥଯାତ୍ରାର ବ୍ଲଗ ଦେଖିଛନ୍, ଆଜି ବାହୁଡ଼ା ଯାତ୍ରାର ବ୍ଲଗ ଦେଖିବେ, କିଛି ମାତ୍ରାରେ ବି ସେୟାର କରିବି। ତ ଆଜି ଯେହେତୁ ବାହୁଡ଼ା ଯାତ୍ରା, ତ ସକାଳୁ ସକାଳୁ ଆମେ ଉଠିକିନା ସବୁ ଯେତେ ଘର ପୋଛାପୋଛି କ୍ଲିନ୍ କରି କରି, ପୂଜା ପାଠ କରି କରି, ଚାଲ ଦେଖାମି। ତାପରେ ଆମର ଟିଫିନ୍ ବନେଇଥିଲି ଆଜି ଚକୁଳି ସାଙ୍ଗରେ ଚଣା ଆଳୁ ତରକାରୀ। ଚାଲ, ସବୁ କିଛି ଟିକେ ଟିକେ ଦେଖାସି। ମାନେ ଟାଇମ୍ ଏବେ ହେଇଗଲା ନା 11:30 ଏନ୍ତା। ଦେଖିପାରୁଥିବ, ସକାଳୁ ସକାଳୁ କରିଥିଲି ଆଜି ଠାକୁର ପୂଜା ଆଉ କେତେ ସୁନ୍ଦର କରି ସଜେଇଛେ ମୁଇଁ ଆଜି। ଦେଖିପାରୁଥିବ, ଖାଲି ଫୁଲରେ ଫୁଲରେ ସଜେଇଛେ ମାଙ୍କୁ। ସାହୁ ବାବୁ ବହୁତ ସାରା ଫୁଲ ତୋଳି ତୋଳି ଆଣୁଛନ୍, ଫେର୍ ଆମର୍ ଘରର ଫୁଲ ସବୁ ମିଶିକରି ଗଦା ଗଦା ଫୁଲ ହଉଛେ। ତ ମୁଇଁ ବହୁତ ବଢ଼ିଆ ସେ ମାନେ ଠାକୁରଙ୍କୁ ସଜଉଛେ ବହୁତ ସୁନ୍ଦର କରି। ଆଜି ଜଗାକୁ ବି ସଜେଇ ଦେଇଛେ। ତ ଏଇଟା ଦେଖିପାରୁଥିବେ, କେତେ ସୁନ୍ଦର କରି ସବୁ ଠାକୁରଙ୍କୁ ସଜେଇଛେ, ବହୁତ ସୁନ୍ଦର। ଆଉ ମୋର୍ ସାଇ ବାବାଙ୍କୁ ବି ଆଜି ରୋଜ ଆମ ଘରେ ଫୁଟସି ବହୁତ ସାରା ଫ୍ଲାୱାର, ଆଉ ତାର ସାଙ୍ଗେ ସାଙ୍ଗେ ବାହାରେ ମର୍ଣ୍ଣିଂ ୱାକ୍ କରି ଯାଉଛନ୍ ତ ବହୁତ ସାରା ଫୁଲ ତୋଳି କରି ଆଣୁଛନ୍। ତ ବହୁତ ସାରା ଫୁଲରେ ଠାକୁରଙ୍କୁ ସଜଉଛେ। ତାରିଣୀ ମାଙ୍କୁ ଦେଖ, ପୁରା ଲାଲ। ଆଉ ଚାଲ, ବର୍ତ୍ତମାନ ସବୁ କାମ ମାନେ ସାରିଲି ନା, ଲୁଗାପଟା ବି ଶୁଖି ସାରିଲା ନା, ଆଣି ବି ସାରିଲି ନା। ଚାଲ, ଆଜି କାଣା କାଣା ରନ୍ଧା ହେଇଛେ ଦେଖାସି ଟିକେ। ଭାତ ରନ୍ଧା ହେଇଛେ, ଡାଲି ଆଜି ନି ରାନ୍ଧି। ତାରପରେ ଏଇଟା ହଉଛେ ମୁନଗା ଶାଗ, ସାହୁ ବାବୁ ଆଜି ଆମର ପାଖର ଘର ଜଣଙ୍କର ନୁ ଆଣଲେ ତ। ଆଉ ଏଇଟା ଦେଖିପାରୁଥିବ, କେତେ ଜିନିଷ ଅଛି ଦେଖ। ଏଇଟା ହଉଛେ ଆଳୁ ଚଣା ଆଉ ମିଲମେକରର ତରକାରୀ, ଯେନ୍ଟାକି ଆମେ ଚକୁଳି ସାଙ୍ଗେ ସକାଳେ ବି ଖାଇଥିଲୁ, ଆଉ ଲଞ୍ଚରେ ବି ଏଇଟା ଖାଇଦେବା, ଶାଗ ତରକାରୀ। ଆଉ ଏଇଟା ଦେଖିପାରୁଥିବ, ଏଇଟା ହଉଛେ ମୂଲା ଆଣିଥିଲେ ଆଜି, ତ ଶାଶୁ ମାଙ୍କୁ ଦେଲି, ତାକର୍ ଲାଗି ବି ମୂଲା ସେମାନେ ବି ଆଣିଥିଲେ, ତ ଏକା ସାଙ୍ଗେ ରାନ୍ଧବ ଆଉ ମତେ ଶାଗ ଟିକେ ଦବ ନା ବଏଲି, ବେଲେ ସାହୁ ବାବୁ ମୂଲା ଶାଗ ନାଇଁ ଖାନ୍ କିନି, ତ ସେଥିଲାଗି ରାନ୍ଧଲେ ଆଉ ମତେ ଶାଗ ଟିକେ ଏଇଟା ଆନି ଦେଇଛନ୍। ଆଉ ଆମର୍ ସାହୁ ବାବୁଙ୍କୁ ଫେର୍ ଆମ ଘରେ ରନ୍ଧା ହେଇଛେ, ଆଉ ସେମାନେ ଫେର୍ ଚଣା ଆଲୁ ଆନି ଦେଇଛନ୍। କେନ୍ଟା ଖାଇବେ ଯେ ନି କହନା। ଆଉ ମୁଇଁ ଏଇଟା ଚକୁଳି କରିଥିଲି, ଯେନ୍ଟାକି ଦୁଇଟା ଖାଇଲି, ଗୁଟେ ଅଛେ ସାଙ୍ଗେ। ଏଇଟା ବି ମୋର୍ ଶାଶୁ ମା ଆନିଦେଲେ, ଦେଖିପାରୁଥିବ। ଜଣଙ୍କର ଘର ନୁ ଯାଇଥିଲେ ତ ତୁଳି କରି ଆନିଦେଲେ, ଲଗେଇଛେ। ମୋର୍ ଶାଢ଼ୀ ଏଇଟା ପିନ୍ଧିଦେଇଛେ ଆଜି। ଗରମ ନି ଲାଗବାର, ବାକି ଭଲ ଲାଗୁଛେ। ତ ସାଙ୍ଗମାନେ, ବର୍ତ୍ତମାନ ଟାଇମ୍ ହେଲା ନା 1:15, ଆଉ ଆମେ ଏବେ ତକ୍ ନାଇଁ ଖାଇବାର୍ ତା, ସାହୁ ବାବୁ ବି ନାଇଁ ଖାଇବାର୍ ତା, ମୁଇଁ ବି ନାଇଁ ଖାଇବାର୍ ତା। ତ ଚାଲ ଏକା ସାଙ୍ଗେ ଖାଇମା ବୋଲିକରି ଡାକୁଛେ। ତ ଶାଗ ଟିକେ ଗରମ କରିଦେସି, ଥଣ୍ଡା ହେଇଯାଇଥିଲା ନା କିନି, ତ ସେଥିଲାଗି। ତ ଚାଲ ଖାନା ପିନା କର୍ମା, ଖାଇ ସାରିଲା ପରେ ଯେତେ ବାସନ ଫାସନ ଧୁଆ ସବୁ କାମ କର୍ମା, ତାପରେ ଫିର୍ ବାହୁଡ଼ା ଯାତ୍ରା ଦେଖମା ନା। ଆମର ଗାଁରେ ଯେହେତୁ ବାହୁଡ଼ା ଯାତ୍ରା ହେସି, ଜଗନ୍ନାଥ ମହାପ୍ରଭୁ ଯାଇଛନ୍ ମାଉସୀ ମା ଘରକେ, ତ ଆସବେ ତ ଆସବେ ହିଁ ନା, ତ ଆମେ ବି ଦେଖମା, ରଥ ଟିକେ ଆଜି ବି ଟାଣମା। ତ ବାକି ଆଜି ସେନକେ ପୂଜା କରି ନେଇ ଯାଉ ନା, କାଲିକେ ଆମେ ଇନେ ଅଲରେଡ଼ି ପୂଜା କରିଥିଲୁ। କାଣା କି ଯେ ଆମେ କାଲି ନା ବସିଥିଲୁ, ବିଲକୁଲ କାମ ଧାମ କିଛି ନାଇଁ କରି, ରନ୍ଧା ବଢ଼ା କିଛି ନାଇଁ କରି, କାଏଁ କି ଆମର୍ କାଲି ଭୋଗ ନେଇ ଦେଲେ ବେଲେ, ଚାଉଳ ଡାଲି ସବୁ କିଛି A to Z ଯେନ୍ ପନିପରିବା ନେଇ ଦେସନ୍ କେ, ତ ସେଟା କାଲି ଜଗନ୍ନାଥ ମନ୍ଦିରକେ ଆମ ଘରେ ନେଇଦେଲେ। ତ ସେଥିର୍ଲାଗି ନା ଆମ ଘରେ କାଲି ରନ୍ଧା ରନ୍ଧି ନାଇଁ କରି, ବହୁତ ସାରା ନେଇ ଦେସନ୍, ଦୁଇଟା ଜାଗାକେ ନେଇ ଦେସନ୍, ଏଇ ଜଗନ୍ନାଥ ଠାକୁରଙ୍କ ପାଖେ ଆଉ ସେ ସାଇଡ଼୍ରଟା ବି ନେଇଦେଲେ। ଦୁଇଟା ଜାଗାରୁ ଭୋଗ ଆସିଥିଲା ବହୁତ ବହୁତ, ତ ସେନୁ ହିଁ ଆମେ ଖାଇଦେଲୁ। ଯେହେତୁ ଚାଉଳ ଡାଲି ମାନେ ସବୁ ଅଧିକା ମାତ୍ରାରେ ନିଆଯାଏସି, ତ ଅଧିକା ମାତ୍ରାରେ ଭୋଗ ବି ଆନସନ୍। ତ ସେଦିନ ଆମ ଘରେ କେହି ରନ୍ଧା ରନ୍ଧି ନାଇଁ କରନ୍। ତ କାଲି ହେନ୍ତା ରନ୍ଧା ରନ୍ଧି ନାଇଁ କରି ରାତିରେ ଟିକେ ଯାହା ରାନ୍ଧିଥିଲୁ, ଆଉ ସକାଳୁ ଏଇଟା ଚକୁଳି ଫୁକୁଳି କରିବି। ଆଜି ବି ବେଶୀ ରନ୍ଧା ରନ୍ଧି କିଛି ନାଇଁ କରି, ଆଜି ଡାଲି ବି ମୁଇଁ ନାଇଁ ରାନ୍ଧି, କାହିଁକି ସାହୁ ବାବୁ ଡାଲି ରାନ୍ଧେ, ଡାଲି ନାଇଁ ଖାଇବାର୍, ତ ସେଥିଲାଗି ଡାଲି ନାଇଁ ରାନ୍ଧି। ଲାଇଟ୍ ଅଫ୍ କରବ ସବୁବେଳେ ପିଲେ, ଲାଇଟ୍ ବିଲ୍ ବହୁତ ହେଇଗଲା ନା, ତ ଲାଇଟ୍ ବନ୍ଦ କରବାର୍ ଲାଗି କେହି ବି ନାଇଁ ଭୁଲବ, ମୁଇଁ ବି ନାଇଁ ଭୁଲେ। ମୁଇଁ ଆମ୍ ସାଙ୍ଗେ ଖେନବ, ଆମ୍ ବି ରଖିଛେ। ଆମ୍ବ, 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 ଆମ୍ବ। ଏ ଦେଖ, ମୋର୍ ମା ପଠେଇ ଦେଇଥିଲେ, ସାହୁ ବାବୁ ଯେତେବେଳେ ମାନେ ଭବାନୀପାଟଣା ଯାଇଥିଲେ, ଇତାର ପରେ ଥରେ ମେଡ଼ିକାଲ, ତ ସେ ଟାଇମ୍ରେ ପଠେଇ ଦେଇଥିଲେ ଆମ୍, ତ ସେଟା ଅଛି, ଖାଇମି। ତ ଚାଲ, ଭାତ ଭୁତା କାଢ଼ସି, ଆମେ ସାଙ୍ଗେ ଟିକେ ଖାଇମା ଆଜି। ଭାବୁଛ ଏତେ ଦିନର ଭିଡ଼ିଓ ଆଜି ଦେଇଛେ ବୋଲିକରି? ହଁ, 24 ତାରିଖ ଥିଲା ବାହୁଡ଼ା ଯାତ୍ରା, ଆଉ ମୁଇଁ ଦଉଛେ ବାହୁଡ଼ା ଯାତ୍ରାର ଭିଡ଼ିଓ 30 ତାରିଖ ଦିନ। କାଣା କହବ ଆଉ ମତେ, ମୁଇଁ ବିଲକୁଲ ନାଇଁ ସୁଧରେ ନା। ଠିକ୍ ହେ, ତମେ ଠିକ୍ କହୁଛ। ତ ଦେଖ, କାଣା ହେଇଥିଲା ନା, ମତେ ଆକ୍ଚୁଆଲି ସତ୍ କଥା କହିବି ବେଲେ ମୋର୍ ଗୁଟେ ମାନେ ଲୁଜ୍ ପଏଣ୍ଟ ଅଛେ। ଯଦି ମୁଇଁ ମାଇଣ୍ଡ ଟେନସନ୍ରେ ମୋର୍ କିଛି ବି ଥିବା ନା, ତ କେବେ ବି ମୁଇଁ ଭିଡ଼ିଓ, ମାନେ ଭିଡ଼ିଓ ସୁଟ୍ ତ କରିଦେବି, ହେଲେ ଏଡ଼ିଟିଂ କରି ନି ପାରେ, ଭଏସ୍ ଓଭର୍ ଦେଇ ନି ପାରେ। କାଏଁଯେ କି ସମସ୍ତେ ଜାନିଥିବ, ଯେନ୍ ମାନେ ୟୁଟ୍ୟୁବର୍ ଏ, ତ ତ ଭଏସ୍ ଓଭର ଦେବାର ଲାଗି ମାଇଣ୍ଡ କୁଲ୍ ଥିବାର ଦରକାର, ମାଇଣ୍ଡ ଫ୍ରେଶ୍ ଥିବା ଦରକାର, ମାନେ କଥାରେ ଟିକେ ସ୍ମାଇଲି ଭଏସ୍ ଆସୁଥିବା ବେଲେ ହିଁ ଭଏସ୍ ଓଭର ସବକୁ ଭଲ୍ ଲାଗ୍ବା। ଆଉ ତମେ କୁଥି କୁଥା କରି କଥା ଦି ପଦ୍ ଦବ, ସେଟା କାହାକୁ ବି ଭଲ୍ ନାଇଁ ଲାଗେ, ମୁଇଁ ଜାନିଛେ। ତ ସେଥିଲାଗି ନା ମୁଇଁ ଭିଡ଼ିଓ ଥାଇ ହେନ୍ତା ରହିଥାଉ ପଛେ ପୋଷ୍ଟ କରବି ବୋଲସି। ଆଉ ଗୋଟେ କଥା କହେବି ବେଲେ ମୁଇଁ ଯେବେ ଟେନସନ୍ରେ ଥିସି ନା, ମୋର୍ ଭିଡ଼ିଓ ମୁଇଁ ଏଡ଼ିଟିଂ କରି ନାଇଁ ପାରେ ସିନା, ସମସ୍ତଙ୍କର ଭିଡ଼ିଓ ଦେଖ୍ସି, ଘାଣ୍ଟି ଘୁଣ୍ଟା କରି ଭିଡ଼ିଓ ରିଲ୍ ସବୁ ଦେଖି ପକାସି। ଆଉ ଇଟା ହେଲା ଖାନାର ଟାଇମ୍। ସାହୁ ବାବୁ ଆଉ ମୁଇଁ କେବେ ବି ଏକା ସାଙ୍ଗେ ନାଇଁ ଖାଉଁ। କାଁଥି ଲାଗି ନାଇଁ ଖାଉଁ? ଆମ ଘରେ ନା ମୋର୍ ମା ଜବ୍ କରସନ୍, ତ ମୋର୍ ମା ଅଫିସ୍ ଯାଏସନ୍, ତ ଯାହା ବି କିଛି ରନ୍ଧା ବଢ଼ା କରିକି ଯାଇଥିସନ୍, ଆଉ ଯାହା ବି କିଛି ମୁଇଁ ରାନ୍ଧସି, ମୋର୍ ଝିଅ ବେଳର କଥା କହୁଛେଁ, ମୋର୍ ମା ଆସ୍ଲେ ଆମେ ମୁଇଁ ଆଉ ମା କରି ଏକା ସାଙ୍ଗେ ଖାଇସୁଁ। ଏନ୍ତା କେନ୍ ଦିନ୍ ନାଇଁ ଯେ କି ମୋର୍ ମା ଆସ୍ବା ଆଗରୁ ମୁଇଁ ଖାଇବି। ମୋର୍ ମା ଆସ୍ଲେ ଏକା ମୋର୍ ମା ଆଉ ମୁଇଁ କରି ଏକା ସାଙ୍ଗେ ଆମେ ଖାଇମୁ ଦୁଇ ଜଣ ଯାକ। ଗରମ ଫରମ କରବି, ମା ଆସ୍ଲେ ମୁଇଁ ଖାଇବାର୍ ଲାଗି ବାଢ଼ି ଦେବି। ତ ହେନ୍ତା ମୋର୍ ଅଭ୍ୟାସ ହେଇଯାଇଛେ। ମୋର୍ ମା ଆସୁ ଆସୁ 1:30, ତାପରେ ଆମର୍ ଖାନା ଖାଇ ସାରୁ ସାରୁ 2। ତ ଏନ୍ତା କରି ମତେ ବିଲକୁଲ ଭୋକ୍ ନାଇଁ ଲାଗେ ଜଲ୍ଦି ଖାଇବାର୍ ଲାଗି। ଆଉ ଇନେ ଇମାନେ ନି ସେକେ ଜଲ୍ଦି ଖାଇବାଟା ଅଭ୍ୟାସ ହେଇଛନ୍। ଶାଶୁ ମା ଜଲ୍ଦି ରାନ୍ଧସନ୍, ଜଲ୍ଦି ଦେଇଛନ୍, ଅଭ୍ୟାସ ହେଇଯାଇଛନ୍। ତ ସେଥିଲାଗି ଇମାନେ ନା ଜଲ୍ଦି ଜଲ୍ଦି ଖାଏସନ୍। ତ ଆମର୍ ସାହୁ ବାବୁ ନା 12:30ରୁ 1 ବଜା ଭିତରେ ତାଙ୍କର୍ ଖାନା ସରିଥିସି ନା, ତ ସେଥିଲାଗି ନା ମୁଇଁ ତାଙ୍କର୍ ସାଙ୍ଗେ ଖାଇ ନି ପାରେ। ବେଲେ ମତେ ତ 1:30 ହେଲେ ଏକା ଭୋକ୍ ଲାଗ୍ସି, ସେଟା ମୋର୍ ଅଭ୍ୟାସ ଯେହେତୁ ଆଗରୁ ହେଇଯାଇଛେ, ଟାଇମିଂ ଯେହେତୁ ଆଗରୁ ବଢ଼ି ଯାଇଛେ, ତ ଏବେ ଥୋଡ଼ି ନା କମ୍ବା। ତ ଶାଶୁ ମା ମାନେ ବି କହେସନ୍, ଜଲ୍ଦି ଖେଲେ ନାଇଁ ହେ କେଁ ଗୋ, ତତେ ଭୋକ୍ ନାଇଁ ଲାଗେ କେଁ ଗୋ? ହେଲେ ସେମାନେ କାହୁଁ ବୁଝବେ ଆମର୍ ମା ଝିଅର ପ୍ରେମ। ଆମେ ଆଗରୁ ମା ଝିଅ ଏକା ସାଙ୍ଗେ ମିଶିକରି ଯେନ୍ ମଜା, ଯେନ୍ କଥାବାର୍ତ୍ତାରେ ଖାଇଛୁଁ, ସେ ସବୁ ମାନେ ବୁଝି ପାରବେ କହ କିନି? ତ ସେନ୍ତା ଆଗ ମା ମୁଇଁ ଏକା ସାଙ୍ଗେ ଖାଉଥିଲୁ, ହେଲେ ଏବେ ସାହୁ ବାବୁ ଆଉ ମୁଇଁ ଏକା ସାଙ୍ଗେ କେବେ ବି ଖାଇ ନାଇଁ ପାରୁ। ବାଇଚାନ୍ସ କେବେ କେନ୍ତା ଖାଇସୁଁ, ନାଇଁ ହେଲେ ରାତି ଟାଇମ୍ରେ ଖାଇସୁଁ ବୋଲେ ତ। ତ ଏମାନେ ଟିକେ ଜଲ୍ଦି ଜଲ୍ଦି ଖାଇସନ୍ ବୋଲିକରି ଜଲ୍ଦି ମୁଇଁ ଆଗ ଆଗ ଖାଇଦେବି ତାକର୍ ସାଙ୍ଗେ ବେଲେ ମୁଇଁ ଭାତ ଫିକ୍ବି ସିଓର, କାଏଁଯେ କି ମୁଇଁ ଖାଇ ନି ପାରେ। ଆଉ ଏଇଟା ଗୋଟେ କାଣା କି ଚିଡ଼ୁଥିଲି, ସେ କାକୁଡ଼ି ଫାକୁଡ଼ି ଦୁନିଆର ଜିନିଷ୍ କାଟୁଥିଲେ। ତ ତମେ ଏତେ ହେଲେ ବି କାଣା ହେଲେ ବି ଖାଇ ନି ପାର କେଁ? ମୁନଗା ଶାଗ ତ ଖାଇସ, ଆଲୁ ଚଣା ତ ଖାଇସ, ଆଉ ସଂସାର ରକମ୍ କାଁ ଯେ କରୁଛ ତା ବୋଲିକିନା କହୁଥିଲି ଏଇଟା। ଫିର୍ ମୁଇଁ ଭାତ ଥଣ୍ଡା ହେଲେ ନାଇଁ ଖାଏ। ଆଉ ମୋର୍ ଗୋଟେ ପ୍ରୋବ୍ଲେମ୍, ମୁଇଁ ଖାଇ ବସିଥିବି, ଉଠବି ବେଲେ ଆଉ ମତେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। କିଏ ଗୋଟେ ଡାକବା, ମୁଇଁ ଉଠବି, ଆଉ ସେ ଥାଲି ନ ବସିକରି ମତେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ମୋର୍ ସିଷ୍ଟମ୍ କିଛି ଅଲଗା। ଆରୁ ସେମାନେ କହୁଛନ୍ ଏଇଟା ଭିଡ଼ିଓ ଫିର୍ କାଁ ଯେ ଅନ୍ କରିଛ? ମୋର୍ ଇଚ୍ଛା ନା ତମର୍ ଇଚ୍ଛା? ତ ଚାଲ ଆଗକେ ଦେଖମା ବାହୁଡ଼ା ଯାତ୍ରା। ହ୍ୟାଲୋ, ତ ବର୍ତ୍ତମାନ ହେଲା ଇଭିନିଂର ଟାଇମ୍, ଆଉ ଟାଇମ୍ ଦେଖିପାରୁଥିବ ସନ୍ଧ୍ୟାର ପୁରା 6:30 ହେଲାନା, ଇଭିନିଂ ଟାଇମ୍, ଟିକେ ଟିକେ ଅନ୍ଧାର ଅନ୍ଧାର ହେଲାନା ବି। ଆଉ ମାଉସୀ ମା ମନ୍ଦିରରୁ ରଥ ଟଣା ଆରମ୍ଭ ନି ହେବାରଟା। ରଥ ଟାଣିଲା ବେଲେ ଆପଣଙ୍କୁ ଟିକେ ଦେଖାବି, ରଥ ଟିକେ ମୁଇଁ ବି ଟାଣବି ଆଉ ଟିକେ ଦେଖାବି ବି। ତ ମୁଇଁ ଏଇଟା ଫ୍ରେଶ୍ ଫ୍ରାଶ୍ ହେଇଯାଇଛେ। ଇନଷ୍ଟାଗ୍ରାମରେ ବହୁତ ଲୋକ୍ ମେସେଜ କରୁଛ, ତମର ଗାଁ କେନ୍ ଗାଁ ଦିଦି, ତମେ କେନ୍ ଗାଁର ଭାଉଜ, ତମେ କେନ୍ ଗାଁର ଭଉଣୀ, ତମେ କେନ୍ ଗାଁର ଝିଅ, ବହୁତ ମେସେଜ ଆସୁଛି ମେସେଞ୍ଜରରେ। ଆଉ ମୁଇଁ କହିଦଉଛେ, ଆମର ଗାଁ ହଉଛେ ମଶାଣୀ ବନ୍ଧ, କଳାହାଣ୍ଡି ଡିଷ୍ଟ୍ରିକ୍ଟ। ଯେନ୍ମାନେ ମୋର ୟୁଟ୍ୟୁବ୍ ଭିଡ଼ିଓ ଦେଖୁଛ ଜାନିପାରବ। ତ ଏଇଟା ହଉଛେ ଆମର ଗାଁ ମଶାଣୀ ବନ୍ଧର ବାହୁଡ଼ା ଯାତ୍ରା। ତ ଦେଖିପାରୁଥିବ ଆମର ଜଗନ୍ନାଥ, ବଳଭଦ୍ର, ମା ସୁଭଦ୍ରା ଯାଇଥିଲେ ମାଉସୀ ଘର ଆଉ ଆସିଛନ୍ ବାହୁଡ଼ି କରି। ଆଉ ବାହୁଡ଼ି କିନା ଆସଲା ବେଳେ ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି ଯେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାଙ୍କର ରଥ ଆସୁଛେ, ତାର ଆଗାଡ଼େ ଗୋଟେ ଡିଜେ ଗାଡ଼ି ଆସୁଛେ। କାଳିଆରେ ତୋତେ ଚାହିଁଦେଲେ ଚାହିଁଦେଲେ ଦୟଣ ଝରେ ତୁଣ୍ଡରୁ ମୋର, ଇ ଗୀତ ଲାଗୁଛେ ମୋର ଫେଭରେଟ୍ ସଙ୍ଗ୍। ଆଉ ସମସ୍ତେ କେତେ ସୁନ୍ଦର ଡ୍ୟାନ୍ସ କରି କରି ବାହୁଡ଼ା ଯାତ୍ରାରେ ଜଗନ୍ନାଥଙ୍କୁ ଆଣୁଛନ୍। ମୁଇଁ ଫାର୍ଷ୍ଟ ଟାଇମ୍ ଇନେ ଆମର୍ ଗାଁରେ ଇନେ ଦେଖିଲି ମଶାଣୀ ବନ୍ଧରେ, କେବେ ଏନ୍ତା ନାଇଁ କରିଥି। ଆକ୍ଚୁଆଲି ମାନେ ବାହୁଡ଼ା ଯାତ୍ରା ହଉ ହଉ ଟାଇମ୍, ପୂଜା କରୁ କରୁ ଟାଇମ୍ ହେଇଗଲା, ଟିକେ ଅନ୍ଧାର ହେଇଗଲା, ତ ସେଥିଲାଗି ସାୟଦ ଏନ୍ତା ସବୁ ସିଷ୍ଟମ୍ କରିଛନ୍। ବାକି ବହୁତ ବଢ଼ିଆ ଲାଗଲା। ଯେହେତୁ ଠାକୁର ତାଙ୍କର୍ ଶ୍ରୀମନ୍ଦିରକୁ ଆସିଛନ୍, ତ ହସି ଖେଳି କରି ଆସବାର କଥା ନା। ତ ଇନେ ନା ନମିତା ଅଗ୍ରୱାଲଙ୍କର ମ୍ୟୁଜିକ୍ ଚାଲିଥିଲା, ଯେନେ କି କପିରାଇଟ୍ କ୍ଲେମ୍ ଦେଇଦେସି ୟୁଟ୍ୟୁବ୍ ଯଦି ଟିକେ ବି ମ୍ୟୁଜିକ୍ ଦବ ବୋଲେ, ନାହେଲେ ପୁରା ଭିଡ଼ିଓ ଜମେଇ ଯାଇଥିତା। ଏତେ ଖୁସ୍ ଲାଗୁଥିଲା ସେ ଟାଇମ୍ରେ, ଏତେ ବଢ଼ିଆ କ୍ରାଉଡ୍ ଥିଲା। ଆଉ ଚାଲ, ତମ ସାଙ୍ଗେ କଥା କେତେ ହେମି, ରଥ ଟାଣବି ବୋ, ଜଗିଛେଁ ପରେ ସେଥିଲାଗି ମୁଇଁ ବି। ଭବାନୀପାଟଣା ନେଇ ସେ, ଭବାନୀପାଟଣା, ଭବାନୀପାଟଣା। ଚାଲ, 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 ଭବାନୀପାଟଣା ଚାଲ। ଆସିଲେ ନା, ଆଉ ବାହୁଡ଼ା ଯାତ୍ରାରେ ମତେ ବି ରଥ ଟାଣବାର୍ ଲାଗି ସୁଯୋଗ ମିଲଲା, ଆଉ ବହୁତ ଇମୋସନାଲ ଲାଗୁଛେ ଆଜି। କେନ୍ତା ଯେ କହି ନି ପାରେ, ବାକି ବହୁତ ଇମୋସନାଲ ଲାଗୁଛେ। ମୁଇଁ ବି ରଥ ଟାଣଲି, ଆଉ ଯେତେ ଦିଅର ମାନେ ହେବେ ସବୁ ମଜାକ ଟିକେ କରୁଥିଲେ ଯେ ଭବାନୀପାଟଣା ଲୋକ ରଥ ନି ଟାଣ ବୋଲିକରି, ବୋଲେ ମନା ମନା ବୋଲିକରି। ତ ରଥ ଟାଣଲି, ବହୁତ ଭଲ ଲାଗଲା, ବହୁତ ଖୁସି ବି ଲାଗଲା। ଆଉ ଏତେ ଟାଇମ୍ରୁ ସନ୍ଧ୍ୟା ଫନ୍ଧ୍ୟା ଦେଇକରି ୱେଟ୍ କରିଥିଲି, କେତେବେଳେ ରଥ ଆସିଲେ ଟାଣବି ବୋଲିକରି। ଏବେ ତ କରେଣ୍ଟ ବି ନାଇଁ ଦେବାର୍ତା। ଆଉ ବହୁତ ଇମୋସନାଲ ଲାଗୁଛେ ଆଜି। ରଥ ଯାଇକରି ତାଙ୍କର୍ ମନ୍ଦିରରେ ପହଞ୍ଚି ସାରଲା ନା, ଆଉ ସେନେ ଗଲା ପରେ ଯେନ୍ ନୀତିକାନ୍ତି ହେସି, ମା ଲକ୍ଷ୍ମୀଙ୍କୁ ରସଗୋଲା ଦିଆ ହେସି, ସେ ସବୁ ମାନେ ରସଗୋଲା ଦେଇକରି ତାକର୍ ମାନଭଞ୍ଜନ କରସନ୍, ସବୁ କିଛି ସେନେ କରସନ୍, ପୁରା ବହୁତ ଭଲ୍ ଲାଗ୍ସି ଶୁଣବା ଲାଗି। ତ ମୁଇଁ ଆକ୍ଚୁଆଲି ଯିବାର ମନ ଥିଲା, ଶାଶୁ ମାକେ ଯାଉଁ ଯାଉଁ ବୋଲି ଯେ ସେ ମନା କଲେ, ମୁଇଁ ନାଇଁ ଯାଏ ବୋଲେ। ଆଉ ମାନେ ଭଗବାନ ମାନଙ୍କୁ ଗୋଡ଼ ବି ଧୁଇସନ୍, ଯେହେତୁ ମୋର୍ ବଡ଼ ବାପା ମାନେ, ବଡ଼ ବାପା ଶ୍ୱଶୁର ମାନେ ଧରସନ୍, ତ ଭଗବାନ ମାନଙ୍କୁ ତ ମାନି ବୋଇଲେ। ତ ଶୁଣବାର୍ ଲାଗି ଆକ୍ଚୁଆଲି ସେ କଥା ବହୁତ ଇଚ୍ଛା, ମତେ ବହୁତ ଭଲ୍ ଲାଗ୍ସି। ଯେନ୍ ମା ଲକ୍ଷ୍ମୀଙ୍କର ମାନଭଞ୍ଜନ କରସନ୍ ରସଗୋଲା ଦେଇକରି, ସେ କଥା ମତେ ବହୁତ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍ ମାନେ, ଏବେ ସବୁ ନୀତିକାନ୍ତି ସରଲା, ମାଇକ୍ରେ ଶୁଣୁଥିଲୁ ବୋଲେ ତ ଆମେ ନିଜେ ନା, ଯେହେତୁ ଶାଶୁ ମାନେ ନା ନେଇ ଯାଉ ବୋଇଲେ, ତ ସେଥିଲାଗି ମୁଇଁ ବି ନେଇ ଯାଇପାରି। ଆଉ ନାନୀ ମାନେ ଯାଇଥିଲେ ବଡ଼ ଘର, ତ ଯାଇକିନା ଆସଲେ, କଥାବାର୍ତ୍ତା ହେଲୁ। ଆଉ ଏବେ ଲାଇଟ୍ ଆସଲା ଜଷ୍ଟ, ତ ଏବେ ମୁଇଁ ଏଇଟା ଭିତରକେ ଆସଲି ଆଉ ଭାବଲି କି ଭିଡ଼ିଓ ଟିକେ କରସି ବୋଲିକରି, ମାନେ ଭିଡ଼ିଓକେ ଟିକେ ଏଣ୍ଡ କରିଦେସି ବୋଲିକରି ଭାବଲି। ଆଉ ତ ଆମକେ ପୋଡ଼ ପିଠା ମିଲିଥିଲା ବହୁତ ସାରା, ବୋଧେ ସେମାନେ ଭଲସେ ବାଲି ଫାଲି କେଲେ ନେଇ ଚାଉଲଟା, ତ ବାଲି କିଛି କିଛି କରିଥିଲା, ତ ଟିକେ ଟିକେ ଚାଖିଲୁ ଆଉ ବାକି ସମସ୍ତଙ୍କୁ ଦେଇଦେଲୁ। ସମସ୍ତେ ଟିକେ ଟିକେ ଖାଇଦିଅ ବୋଲି ଏଇଟା ଟିକେ ରଖିଛେ ମୁଇଁ। ଦେଖ, ଗୁଟେ ଗିନା ଦେଇଥିଲେ ଆଉ ନଡ଼ିଆ ଭୋଗ, ତ ହେନ୍ତା କରି ଭୋଗ ନଡ଼ିଆ ଖାଇଲି ଆଉ ରଖିଛେ ବି। ତ ଦେଖ, ଦେଖ, ଏଇଟା ହେଲା ଭୋଗ ନଡ଼ିଆ, ଆଜିର୍ ନଡ଼ିଆ ଯେନ୍ଟା ଆଜି ମିଲିଛେ ଭୋଗ ନଡ଼ିଆ ବୋଲେ ତ। ତ ଏନ୍ତା ଆଜିର୍ ଦିନ ବିତଲା, ଆଉ ସବୁ ଯେତେ ବି କାମ ଥିଲା ମହାପ୍ରଭୁଙ୍କରଟା, ଯେନ୍ଟା ମାନଭଞ୍ଜନ ହଉ, ସବୁ କିଛି କରି କରି ଆମେ ଏଇନା କରସନ୍। ଆଉ ସମସ୍ତେ ଯେତେ ଜଣ ବି ଯାଇଥିସନ୍, ସମସ୍ତଙ୍କୁ ଟିଫିନ୍ ଫିଫିନ୍ ଦେସନ୍, ତାପରେ ବିଦା କରସନ୍, ସମସ୍ତେ ଆସସନ୍ ବୋଲେ ତ। ତ ଏବେ ସମସ୍ତେ ଆସଲେ, ସବୁ କାମ ସରିଲାକେ ଲାଇଟ୍ ଦେଲେ। ଆଉ ଏବେ ମୁଇଁ ରନ୍ଧା ରନ୍ଧି ବି ବେଶୀ କିଛି ନାଇଁ କରେ ନା, ସକାଲର ଭାତ ଭୁତା ସବୁ ଅଛେ, ତରକାରୀ ଅଛେ, ସବୁ କହିଲେ ମୁଇଁ ଆଉ କିଛି ଏକ୍ସଟ୍ରା ନାଇଁ ଖାଏ ବୋଲିକରି। ତ ସେଥିଲାଗି ଆଉ କିଛି ନାଇଁ ରାନ୍ଧେ ନା, ମୋର୍ ଲାଗି ଟିକେ ସାରୁ ଛାଣବି, ଖାଇବା ଟାଇମ୍ରେ ସେଟା ଛାଣବି ଆଉ ଖାଇବି। ତ ଆଉ କାଣା, ସନ୍ଧ୍ୟା ଟାଇମ୍ରେ ତ ଚା ଫା ପିଆ ହେଇଥିଲା। ଆଉ ବର୍ତ୍ତମାନ ଟାଇମ୍ କେତେ ହେଲା ନା ଦେଖୁଛେଁ, ବର୍ତ୍ତମାନ ଦେଖିପାରୁଥିବ ଟାଇମ୍ ହେଲା ନା ପୁରାପୁରି 8 ବାଜବା। ଏ ଦେଖ। ତ ଚାଲ ଫ୍ରେଣ୍ଡସ୍ ମାନେ, ଆଜିର ବ୍ଲଗ୍କେ ଏଇନେ ଏଣ୍ଡ କରସି, ଦେଖା ହେବା ନେକ୍ସଟ ବ୍ଲଗ୍ରେ। ଆଜିର ବାହୁଡ଼ା ଯାତ୍ରାର ବ୍ଲଗ୍ କେନ୍ତା ଲାଗଲା ଆପଣମାନେ କମେଣ୍ଟ କରି କରି ନିଶ୍ଚୟ ଜଣାବେ। ଯଦି ଭିଡ଼ିଓ ଭଲ ଲାଗିଛି ବୋଲେ ଭିଡ଼ିଓରେ ଲାଇକ୍ଟେ କରବେ, ଯଦି ଚ୍ୟାନେଲରେ ନୂଆ ଅଛନ୍ ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରି ଅଲ୍ରେ ସିଲେକ୍ଟ କରିଦେବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଆମର ଭିଡ଼ିଓକେ ଟିକେ ଟିକେ ସେୟାର କରିଦେବେ। ରହିଲି, ଦେଖା ହେବା ନେକ୍ସଟ ବ୍ଲଗ୍ରେ। ଟାଟା, ବାଏ ବାଏ, ଜୟ ଜଗନ୍ନାଥ, ଜୁହାର।